ତ ଆଜ୍ଞାମାନକୁ ନମସ୍କାର। ଇ ଭିଡିଓକୁ ଲାଷ୍ଟ ତକ୍ ଦେଖୁନ୍, କାଏଁକି ତ ଦେଖଲେ ହିଁ ଜାଣିପାରବେ ତ ଆଜ୍ଞାମାନେ। ତ ମୁଇଁ ଭିଡିଓଟାକୁ ଆରମ୍ଭ କରୁଛେଁ। ଆଜ୍ଞାମାନେ, ସବକୁ ମୋର୍ ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ। ତ ଆଜ୍ଞାମାନେ, ଆଜି ଏନ୍ତା ୱେବସାଇଟ୍ ଗୁଟେ ମୁଇଁ ଆନିକରି ଆସିଛେଁ କି ତମକୁ ସମସ୍ତଙ୍କୁ ଖୁସ୍ କରବାର୍ ଲାଗି। ତ ଭିଡିଓକୁ ଦେଖଲା ପରେ ଖୁସି ହେବେ କି ଦୁଖୀ ହେବେ, ସେଟା ଆପଣଙ୍କ ଉପରେ ନିର୍ଭର ମୁଇଁ କରୁଛେଁ। ହେଲେ ଖୁସି ତ ହେବାର୍ କଥା ନିଶ୍ଚୟ। ତ ଆଜ୍ଞାମାନେ, ସେ ୱେବସାଇଟ୍ଟା ହଉଛେ ହସ୍ତରେଖା। ନିଜେକେ ଯେନ୍ ଆମେ ହାତ୍ ଅନ୍ୟମାନକେ ଦେଖି ମଙ୍ଗଥିଲୁ କି ଆଜ୍ଞା, ମୋର୍ ହାତ୍ ଟିକେ ଦେଖ, ମୋର୍ ଭବିଷ୍ୟତ କାଣା, ମୋର୍ ଆଗେ କାଣା ଅଛେ, କାଣା ଘଟବା, କାଣା ନାଇଁ, ସେ ଜିନିଷ୍ ମାନେ ଆମେ ପଚରୁଥିଲୁ। ଯେହେତୁ ସେ ଜିନିଷଟାକୁ ଆମେ ଆଜି ମୁଇଁ ନେଇକରି ଆସିଛେଁ, ଯେହେତୁ ମୋବାଇଲରେ ନିଜେ ଘରେ ବସିକରି କେନ୍ତା କରି ସେ ହସ୍ତରେଖାଟା ଆମେ ଜାଣିପାରମା କି ନିଜର ହସ୍ତ ନା ଆର୍ ଅନ୍ୟ ଲୋକର୍ ବି ଦେଖି ହେବା। ଏନ୍ତା ତ କିଛି ନାଇଁ କି ଗୁଟେ ଲୋକର୍ ହିଁ ଦେଖବାର୍ ବୋଲି ହେନ୍ତା ମାନେ ନାଇଁ ସେ। ଅନ୍ୟ ବି ଦେଖିପାରବ, ନିଜର ବି ଦେଖିପାରବ। ସେ ଜିନିଷଟା କେନ୍ତା କରି ମୁଇଁ ଆଜ୍ ତମକେ ସେ ଭିଡିଓ ଫଲୋ କରି ଦେଖାମି ବୋଲି ମୁଇଁ ଭାବିଛେଁ। ଷ୍ଟେପ୍ ବାଇ ଷ୍ଟେପ୍ ମୁଇଁ ସବୁ ବତେଇଦେମି ଆଜ୍ଞାମାନେ। ତ ଆଜ୍ଞାମାନେ, ଚାଲ ଦେଖମା ସେ ହସ୍ତରେଖାଟା ପ୍ରକୃତରେ ହେଇପାରୁଛେ କି ନାଇଁ। ବାଧ୍ୟ କରି ଦେଖବାକେ ପଡ଼ବା, ପ୍ରକୃତରେ ଜିନିଷଟା ହସ୍ତରେଖା ମୋବାଇଲରେ ନିଜେ ଦେଖିପାରୁଛୁ କି ନାଇଁ ଯେ। ତ ଗୁଟେ କଥା ଆଜ୍ଞାମାନେ, ଗୁଟେ ଜିନିଷକେ ନାଇଁ ଭୁଲବେ। ସେ ଜିନିଷଟା ହଉଛେ କାଣା? ସେ ଜିନିଷଟା ହଉଛେ ମୋର୍ ଦିଲ୍। ମୋର୍ ଦିଲ୍କେ ଟିକେ ଟଚ୍ କରି କରି ଦେଖ, ତାପରେ ମତେ ମେସୁଜ୍ ହଉଛେ କି ନାଇଁ ମୁଇଁ ଜାଣିପାରବି। ତମେ ଟଚ୍ କଲେ ହିଁ ମତେ ମେସୁଜ୍ ହେବା। ସେ ଜିନିଷଟା ହଉଛେ କାଣା? ତମେ ଦିଲ୍ ବାଲା ଘବରେଇ ଯାଇଥିବ ଆଜ୍ଞାମାନେ, ହେନ୍ତା ଜିନିଷ୍ କିଛି ନାଇଁ ସେ। ଆଜିକାଲି ଅନେକ କିଛି ଅନେକ ହିସାବରେ ତ ଚର୍ଚ୍ଚା ହଉଛେ, ଅନେକ କଥାଟେ ବାହାର କଲେ ଅନେକ ପବ୍ଲିକ୍ ମାନେ ଖୁସି ହଉଛନ୍। ସେ ହିସାବରେ ମୁଇଁ ବି ଆଜି ଗୋଟେ ହେନ୍ତା କରିଛେଁ। ମୋର୍ ଦିଲ୍ ମାନେ ହଉଛେ ନିଚେ ଦେଖ, ଲାଲ୍ କଲର୍ର ଥିବା ତଲେ ସବସ୍କ୍ରାଇବ୍ ବଟନ୍ଟାକେ ଟଚ୍ କର, ସେଟା ହଉଛେ ମୋର୍ ଦିଲ୍। ତାର୍ ସାଙ୍ଗେ ସାଙ୍ଗେ ଆଜ୍ଞାମାନେ ଲାଇକ୍ ଅର୍ କମେଣ୍ଟ ଅର୍ ଘଣ୍ଟି ଚିହ୍ନଟାକେ ନାଇଁ ଭୁଲବେ ଅର୍ ସେୟାର ବାଧ୍ୟ କରବେ ସାଙ୍ଗସାଥି ମାନଙ୍କୁ, କି ସମସ୍ତେ ଜାଣିପାର ଯେ ଘରେ ବସିକରି ସମସ୍ତେ ଜାଣି ବି ପାରେ, ତାର୍ ସମସ୍ତେ ଦେଖି ବି ପାରବେ ଯେ ହସ୍ତରେଖାଟା ପ୍ରକୃତରେ ହେଇପାରୁଛେ କି ନାଇଁ। ତ ଆଜ୍ଞାମାନେ, ମୁଇଁ ହେନ୍ତା ଭିଡିଓ ମାନେ ଆଗକେ ଆନିକରି ଆସୁଛେଁ। ଭିଡିଓକେ ଲାଷ୍ଟ ତକ୍ ଦେଖୁନ୍ ଆର୍ ସବସ୍କ୍ରାଇବ୍ କରୁନ୍। ସବସ୍କ୍ରାଇବ୍ କଲେ ହେନ୍ତା ଭିଡିଓ ମାନେ ପାଇପାରବେ। ଆର୍ ହେନ୍ତା ଭିଡିଓ ବାବଦରେ ଯଦି ଚାହୁଁଛ ଦେଖବାର୍ ଲାଗି ବୋଲେ କମେଣ୍ଟରେ ବାଧ୍ୟ ଲେଖୁନ୍ ଆର୍ ଜଣାଉନ୍ ଯେ ଆପଣଙ୍କୁ କେନ୍ତା ଭିଡିଓଟା ଭଲ୍ ଲାଗୁଛେ ଆର୍ କେନ୍ତା ଭିଡିଓ ଦରକାର। ମୁଇଁ ବାଧ୍ୟ ଗ୍ୟାରେଣ୍ଟି ସାଙ୍ଗେ ଭିଡିଓ ଆନିକରି ଆସ୍ମି। ତ ଆଜ୍ଞାମାନେ, ପହେଲା କାଣା କରବେ? ପହେଲା ଯିବେ ପ୍ଲେ ଷ୍ଟୋର୍। ପ୍ଲେ ଷ୍ଟୋର୍ ଗଲା ପରେ ପ୍ଲେ ଷ୍ଟୋର୍ରେ ସର୍ଚ୍ଚ କରବେ। ସର୍ଚ୍ଚ ହେଲା ପରେ ପ୍ଲେ ଷ୍ଟୋର୍ରେ ମେରି ହସ୍ତରେଖା ଆପ୍ସ ଲେଖବେ, ବୁଝିଲେ? ଏଇ ଜିନିଷଟାକେ ସର୍ଚ୍ଚ କଲା ପରେ ଏନ୍ତା ଦେଖାବା ୱେବସାଇଟ୍। ୱେବସାଇଟ୍ଟା ଦେଖାଲା ପରେ ମେରି ହସ୍ତରେଖା ଭବିଷ୍ୟତ ଫୋନ୍ ପ୍ଲେ ମିଷ୍ଟର, ଏଇ ଆପ୍ଟାକୁ ଡାଉନଲୋଡ଼୍ କରବେ। ଡାଉନଲୋଡ଼୍ କଲା ପରେ ମୁଇଁ ପହେଲାରୁ ମୋର୍ ଡାଉନଲୋଡ଼୍ ଅଛେ, ହେଥିର୍ଲାଗି ମୋର୍ ଇନଷ୍ଟଲ୍ ହେଇସାରିଛେ। ଇନଷ୍ଟଲ୍ କରବେ, ଇନଷ୍ଟଲ୍ କଲା ପରେ ଓପନ୍କୁ ଯିବେ। ଓପନ୍କୁ ଗଲା ପରେ ଏନ୍ତା ଶୋ ହେବା, ଟିକେ ଟାଇମ୍ ଲାଗ୍ବା। ଏନ୍ତା ହାତ୍ଟାକୁ ଦେଖାବା। ହାତ୍ଟାକେ ଦେଖାଲା ପରେ ହାତ୍ଟା କାଣା କରବେ? ଏଇ ଜାଗାରେ ଦେଖିବେ ସ୍କାନ୍ ହ୍ୟାଣ୍ଡ। ସ୍କାନ୍ ହ୍ୟାଣ୍ଡ ବୋଲେ ନିଜର୍ ହାତ୍ ବୋଲୁଛି। ନିଜର୍ ହାତ୍ଟାକେ ଇ ଜାଗାରେ ଶୋ କରବେ, ସ୍କାନ୍ରେ ଟଚ୍ କରବେ। ଟଚ୍ କଲା ପରେ କାଣା କରବେ ଆଜ୍ଞାମାନେ? ଏ ଜିନିଷଟା ଦେଖୁଛେ, 1 ମିନିଟ୍ ଆଜ୍ଞାମାନେ, ଦେଖାବାର୍ ଲାଗି ମତେ ହେଲେ ଇନେ କାଣା ଦେଖାବାର୍ ପଡ଼ବା? ନିଜର୍ ହସ୍ତଟା ଦେଖାବାର୍ ପଡ଼ବା। ଏନ୍ତା ଦେଖାବ। ଦେଖାଲା ପରେ କ୍ୟାମେରାଟାକେ ଟଚ୍ କରବ। କ୍ୟାମେରାଟାକେ ଟଚ୍ କଲା ପରେ ଜିନିଷ୍ରେ ଏନ୍ତା ଶୋ ହେବା। ଶୋ ହେଲା ପରେ ଟିକେ ଟାଇମ୍ ଲାଗ୍ବା। ଟିକେ ଏନ୍ତା ତ ଟାଇମ୍ ନେସି ଏଖାନ୍। ଟିକେ ଟାଇମ୍ ଲାଗ୍ବା ଭାଇମାନେ, ଦୟାକରି ଲାଇନ୍ରେ। ତ ଆଜ୍ଞାମାନେ, ମ୍ୟାଚ୍ ନାଇଁ କରି ହାତଟା, ହେନ୍ତା ହେସି, ଟିକେ ଇଆଡ଼େ ସିଆଡ଼େ ହେଲେ ହେନ୍ତା ହେସି, କିଛି କଥା ନାଇଁ। ତାପରେ ଦୁବାରା ମାଙ୍ଗବା, ଦୁବାରା ମାଙ୍ଗଲା ପରେ ତମେ ଦେଖ, ଏନ୍ତା ହାତଟା ଆସୁଥିବାର କଥା ସବୁ କିଛି। ତାପରେ କ୍ୟାମେରାରେ ଫଟୋ କାଢ଼ିଦେବ। ତାପରେ ଆର୍ ହେନ୍ତା ସର୍ଚ୍ଚ ହେବା। ସର୍ଚ୍ଚ ହେଲା ପରେ ଟିକେ ଟାଇମ୍ ଲାଗ୍ବା। ଟିକେ ଟାଇମ୍। ଦେଖ, ଆସ୍ଲା। ତାପରେ ଏନ୍ତା ପପ୍ ତ ଆଇସି ଏଖାନ୍, ତାକୁ ଚକେ ଚିହ୍ନରେ ମାରିଦେବ। ଦେଖ, ମୋରଟା ଆସ୍ଲା। ତାମାନେ ମୋର୍ କେତେଟା ଗାର୍ ଆସ୍ଲା, ଜାଗାରେ ଗାର୍ ବି ଦେଖୁଛେ, କେନ୍ କେନ୍ ଗାର୍ର ଆସୁଛେ। ତାମାନେ ଏ ଦେଖ, ମୋର୍ ଯେନ୍ଟା ହଲଦିଆ ଆର୍ ନୀଲି, ଇ ଦୁଇ ଟିକେର ଖାଲି ଶୋ ହେଇପାରଲା। ତ ଯେନ୍ ଜିନିଷ୍କେ ଶୋ କରାବ, ହେନ୍ତା ଆସ୍ବା। ତାମାନେ ନିଜେ ତ ଇଟା ଦେଖ, ଇଟା ହେଲା ଅଲଗା ଲୋକର୍ ନାଁରେ ଆସିଛେ। ତାମାନେ ତାପରେ ତମକୁ କାଣା କରବାକେ ପଡ଼ବା? ପହେଲା ଯିବେ ହ୍ୟାଣ୍ଡ ଅପ୍। ଟିକେ ଟାଇମ୍, ଟିକେ ଟାଇମ୍। ଚକେ ଚିହ୍ନରେ ମାରବେ। ତାପରେ ଯେନ୍ତା ପେନସିଲ୍ ଅଛେ, ପେନସିଲ୍ ଜାଗାକେ ଯିବେ, ପେନସିଲ୍କେ ଓକେ କରବେ। ଓକେ କଲା ପରେ ଜାଗାକୁ କାଣା କାଣା ଆଉଥିସି ବୋ ମା ଭିଡ଼ିଓ। ତାପରେ ଦେଖ, ଏଇ ଜାଗାରେ କାଣା ମାଗୁଛେ? ଫିମେଲ୍, ମେଲ୍। ତାପରେ ଏଣ୍ଟର your name. ତ ଆପଣକେ କାଁଟା ଦେବାକେ ପଡ଼ବା? ଜାଗାରେ ଦେବା ଫିମେଲ୍। ମୋର୍ ତ ଅଲରେଡ଼ି ଅଛେ। ଦେଖ, ଏନ୍ତା ଇମେଲ୍ ବନାବ, ଯେନ୍ଟା ଦେବ ହେଟା ପରମାନେଣ୍ଟ ସେ ଜାଗାରେ ହେଇଯାଇଥିବା, ତ କିଛି ନାଇଁ। ଦେଖ, ମୋରଟା ଅଲରେଡ଼ି ଆଗରୁ ଅଛେ, ମୁଇଁ ଦେଇଦେଲି, ମୋରଟା ଦେଇଦେଲି, ବୁଝିଲେ? ମୁଇଁ ଦେଇଦେଲି। ତାପରେ ମେଲ୍ ଚୁଜ୍ କରିଦେବେ। ତାପରେ ସବସ୍କ୍ରାଇବ୍, ସବମିଟ୍ରେ ଦେଇଦେବେ। ସ୍କ୍ରିନ୍ କଲା ପରେ ଏଇଟା ଏଇ ଜିନିଷଟା ଥିଲା, ତାପରେ ସ୍କ୍ରିନ୍ରେ ମାରବେ। ସ୍କ୍ରିନ୍ ମାରଲା ପରେ କାଣା ହେବା? ଡିବ୍ରି ହାତ ମାଗୁଛି, ଦେଖ। ତେଣୁ ଫଟୋଟା କ୍ଲିୟର୍ ଆସୁଥିବାର କଥା। ଏନ୍ତା କରବେ ଆଜ୍ଞାମାନେ। ଦେଖ, ପହିଲା ମୁଇଁ ଦେଇଥିଲି ଖାଇ ହାତର, ଏବେ ହେଲା ଡେବ୍ରି ହାତ। ଇନେ ଅଲରେଡ଼ି ରେଜଲ୍ଟଟା ଆସିଯିବା। ଟିକେ ଟାଇମ୍ ତ ଲାଗ୍ସି ଭାଇମାନେ, ସେତ୍କିରେ ମାଫ୍ କରବେ, ହେନ୍ତା କିଛି ନାଇଁ। କିଛି ପାଇବାର୍ ଲାଗି ହେଲେ କିଛି ଖୁଆବାର୍ ପଡ଼୍ସି, ଏନ୍ତା ତ କିଛି ଦେଖବାର୍ ଲାଗି ହେଲେ କିଛି ଟାଇମ୍ ଟିକେ ୱେଷ୍ଟ କରବାର୍ ପଡ଼ବା, ହେଲେ ଲାଷ୍ଟ ତକ୍ ବାଧ୍ୟ। ଦେଖ, ଆସିଲା ଭାଇମାନେ, 1 ମିନିଟ୍, 1 ମିନିଟ୍। ହଁ, ଦେଖ, ହେଲା ମୋର୍ ନାଁ ଲୋଚନ ପୋଡ଼, gmail.com name. Age ହେଲା ମୋର୍ ଜାଗାରେ ଏଜ୍ ଟିକେ ମିକ୍ସିଂ ଭଲ୍ ନାଇଁ ହେବାର୍। ତାପରେ ଦେଖ, ମୋର୍ ପ୍ରୁଫ୍ ସବୁ ଦେଇଛେ, ଦେଖ। ତ ଯେନ୍ତା ଦେଖାବ ହେନ୍ତା ତ ଆସ୍ବା ଆର୍ ଜାଗାରେ। ତ ଦେଖ, ଇ ଜାଗାରେ ଦେଖ କେତେଟା ଗାର ଆସୁଛେ, ଏକ, ଦୁଇ, ତିନ୍, ଡେବ୍ରି ହାତର ତିନ୍ଟା ଆସ୍ଲା, ତିନ୍ଟା ଗାର।